Hello guys, welcome back to my channel. ମୁଇଁ ପୂଜା, ଆପଣମାନଙ୍କୁ ମୋର୍ ଚ୍ୟାନେଲ୍ରେ ବହୁତ ସାରା ୱେଲକମ୍। ଆଉ ଆଜି ମୁଇଁ ଆପଣମାନଙ୍କର୍ ଲାଗି ଗୁଟେ ନୂଆ ରେସିପି ଆନିକରି ଆସିଛେଁ, ସାରୁ ହେଣ୍ଡୁଆର। ତ ତାହେଲେ ଚାଲୁନ୍, ମୁଇଁ ଭିଡ଼ିଓଟା ଆପଣମାନଙ୍କୁ କଣ୍ଟିନ୍ୟୁ କରସି, ଆପଣମାନେ ଦେଖବେ ଆଉ ବତାବେ ମତେ କେନ୍ତା ଲାଗଲା ଯେ। ଏଇଟା ଜଣେ ମୋର୍ ଭିଉଅର୍ ଜଣେ ମତେ କମେଣ୍ଟ କରିକିରି କହିଥିଲେ ଏଇଟା ବନାବାର୍ ଲାଗି। ତାହେଲେ ଚାଲୁନ୍, ଆମର୍ ଭିଡ଼ିଓଟା ଷ୍ଟାର୍ଟିଂ କର୍ମା। ତାହେଲେ ଦେଖୁନ୍ ଗାଇସ୍, ଇଟା ମୁଇଁ ଆମର୍ ସାରୁ, ଯେଟାକି ଆମେ କୋଚେଇ କହେସୁଁ ଛତିଶଗଡ଼ରେ, ସେଟାକେ ଆମେ ଏଇଟା ସିଝେଇ ସୁଝା ଦେଇଛେଁ। ସିଝେଇକରି ସେଟା ଏଥର ମୁଇଁ ଛିଲୁଛେଁ ତାର୍ ଛିଲକାକେ, ମାନେ ତାର୍ ଛୁକଲାକେ ମୁଇଁ ଏଛିନି ଇଟା ଛାଞ୍ଚି ନଉଛେଁ। ମାନେ ଆଲୁ ଯେନ୍ତା ଅଲଗାସନ୍ ସିଝେଇକରି। ତାପରେ ଦେଖୁନ୍, ଏଇଟା ସିଝାଲା ମାନେ ସାରୁ ଆମର୍। ତାପରେ ଏଇଟାକେ ମୁଇଁ ପିସ୍ ପିସ୍ କରି କାଟିଦେମିନ। ଆପଣମାନେ ଟିକେ କମ୍ ସିଝାବେ, ମୋରଟା ଟିକେ ବେଶୀ ସିଝି ଯାଇଛେ, ଜାଦା ସିଝି ଯାଇଛେ ବୋଲେ ଟିକେ ଭର୍ତ୍ତା ଲେଖା ହେଇଯାଇଛେ। ଯେ କିଛି ନି, ମୁଇଁ ମୋର୍ ଶାଶ୍‌କେ କହେଲି ବେଲେ ସେ କହେଲେ କି ଯେତ୍କି ଜହ ସିଝବା ହେତ୍କି ବଢ଼ିଆ ହେସି, ଲେକିନ୍ ଜାଦା ସିଝିଲେ ମତେ ଭଲ୍ ନାଇଁ ଲାଗେ। ଆଉ ସେଟା ତୁମେ ପହେଲା ଟିକେ ମାନେ ସତେଇସନ୍ ତ ତେଲ୍ ଥି, ବେଲେ ସେଟା ସତେଇଲା ବେଲେ ଲଟ୍କି ଲଟ୍କା ଯାଏସି, ଭଲ୍ ନାଇଁ ହୁଏ। ବେଲେ ଟିକେ ଜାଦା ସିଝିଗଲା, ମୁଇଁ ପଲାଲି ବେଲେ ମୋର୍ କାମ୍ ଥି। ବେଲେ ଦେଖୁନ୍, ଏଇଟା ମୁଇଁ କାଟି କୁଟା କରି ରେଡ଼ି କରିଦେଲିନ। ଏଥର କଢ଼େଇ ବସାଲିନ। କଢ଼େଇ ଗରମ ହେଇଗଲା କି ଦେଖୁନ୍, ଏଇଟା ତେଲ୍ ଦେଇ ଦେଇଛେ। ତାରପରେ ଏଇଟା ସାରୁକେ ଆମର୍ ଭାଜିଦେମା ଟିକେ। ମୋରଟା ପନିର୍ ଟିକେ ସିଝିଗଲା ବେଲେ ସବୁଆଡ଼େ ଲଟ୍କି ଲୁଟ୍କା ଗଲା। ତାପରେ ଫେର୍ ମତେ କଢ଼େଇକେ ସଫା କରାଲା, ସଫା ବେଲେ ହେନ୍ତି ସେଟା ତେଲ୍ ଜାଦା ଦେଇଦେଲେ ତ ଏନ୍ତି ତାର ତାର ଛାଡ଼ି ଦେସି ଯେ ଫେର୍ ବି ଟିକେ ଭଲ୍ ନାଇଁ ଲାଗେ ଏନ୍ତା ବେଶୀ ଲଟକ୍ ଚିଟକ୍। ତାପରେ ଦେଖୁନ୍, ଏଇଟା ମୋର୍ ହେଇଗଲା ବେଲେ ଏଥର ଏଇଟା କଢ଼େଇ ଥି ଯେତ୍କି ଲଟ୍କି ଲଟ୍କା ବି ଥିଲା ସବୁ ସଫା କରିଦେଲି। ତାପରେ ତେଲ୍ ଦେଇକରି ଫେର୍ ଗରମ କରିଦେଲି କଢ଼େଇକେ, ଫେର୍ ତେଲ୍ ଦେଇକରି ଏଇଟା ହେଣ୍ଡୁଆ ଟିକେ ଭାଜି ଦଉଛେଁ। ଦେଖୁନ୍, ହେଣ୍ଡୁଆଟା ଲାଲ୍ ହେଇ ବସଲା କି ତାର୍ ଉପରେ ଏଇଟା ମୁଇଁ ମସଲାକେ ମୁଇଁ ବାଟିକରି ରଖିଥିଲି, ସେଟା ଦେଇଦେଲି। ଏଇଟା ଆମର୍ ଜିରା, ସୁରସୁ, ମାନେ ଜିରାଟା ଟିକେ କମ୍ ମାତ୍ରା ଥି, ସୁରସୁ ହେନ୍ତା କ୍ୱାଣ୍ଟିଟି ଜାନିକରି, ଆଉ ମିର୍ଚା ଆଉ ଲେସୁନ୍, ଆଉ ସେଥି ମୁଇଁ ଟମାଟର୍ ଯୋଉଟେ ଦେଇ ଦେଇଥିଲି ନ, ଗ୍ରାଇଣ୍ଡିଙ୍ଗ କରିକି ରଖିଥିଲି ସେଟାକେ। ଏଥର ଏଇ ମସଲାକେ ମୁଇଁ ମସ୍ତ ସେ ଭାଜିଦେମି। ମସ୍ତ ଭାଜି ହେଇଯିବା, ମସ୍ତ କହରି ବାହାରି ଯାଏ, ଲାଲ୍ ଲାଲ୍ ହେଇଯିବା। ତାପରେ ଯେତ୍କି ବେଲେ ଛାଡ଼ି ବସବା ତେଲ୍, ମସଲା ଛାଡ଼ି ବସବା ବେଲେ, ତାପରେ ଆମର୍ ଇଟା ସାରୁକେ ଏଥି ଦେଇଦେମା। ତାପରେ ସାରୁ ଦେଇକରି ଇଟା ମସ୍ତ ସେ ଘାଣ୍ଟି ଦେମା। ତାପରେ ମସଲା ସବୁଆଡ଼େ ଭେଦି ଯିବା କି, ତାପରେ ଏଥି ପେନ୍ ଦେମା, ଟିକେ ଟିକେ କରି ପେନ୍ ଦେଇଦେମା। ଦେଖୁନ୍, ଏଇଟା ମୋରଟା ଭର୍ତ୍ତା ଲେଖେ ହେଇଯାଇଛେ, ବାକି ଭଲ୍ ଲାଗୁଥିଲା। ଆପଣମାନେ ବି ଟ୍ରାଏ କରବେ ଜରୁର, ବହୁତ ହି ବଢ଼ିଆ ଲାଗ୍ସି ଏଇ ସବଜିଟା। ଏଥି ମୁଇଁ ଯେତ୍କି ମାନେ ଜାନିକରି କ୍ୱାଣ୍ଟିଟି ତାର୍ ଯେତ୍କି ପାନି ଦରକାର ସେତ୍କି ପାନି ମୁଇଁ ଦେଇଦେଲି। ଆଉ ଦେଖୁନ୍, ଏଇଟା ଉବଲି ବସଲାନ। ଆଉ ଏଇଟା ଉବଲି ଯିବା କି ଆମର୍ ସାରୁ ତୁର ରେସିପି, ସାରୁ ହେଣ୍ଡୁଆ ପାତଲଘଣ୍ଟା ରେଡ଼ି। ଦେଖିଲେ ଗାଇସ୍, ମୋର୍ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ମତେ କମେଣ୍ଟ କରିକି ଜରୁର ବତାବେ। ଆଉ ଯଦି ମୋର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା ତ ପ୍ଲିଜ୍ ଲାଇକ୍ଟେ ଲେଖା କରିଦେବେ, ସେୟାର କରିଦେବେ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ। ଆଉ ଯିଏ କିଏ ବି ଆମର୍ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍କେ ଦବେଇ ଦେବେ, ଯେନ୍ତିକି ମୋର୍ ଭିଡ଼ିଓ ଅପଲୋଡ଼ ହନ୍ ସାର୍ ଆପଣମାନଙ୍କର ନିକେ ଫାଷ୍ଟ ନୋଟିଫିକେସନ୍ ମିଲିଯିବା। ତାହେଲେ ଠିକ୍ ଅଛେ ଗାଇସ୍, ଦେଖା ହେମା ନେକ୍ସଟ ଭିଡ଼ିଓରେ। ବାଏ।